ହଁ, ଟିକେଟ ଖାଲି ମାତ୍ର 100 ଟଙ୍କା ହେ, ଯେନ୍ଟା କି ଆମେ ନର୍ମାଲି ଗୁଟେ କୁରକୁରେ ମିକ୍ସଚର ଖେଇ କରି ପାର୍ଟି କରିଦେସୁ ନର୍ମାଲି। ତ 100 ଟଙ୍କା ମାତ୍ର ଟିକଟ ହେ, ବହୁତ। ହଁ, ଟିକଟର ଲୋକେସନ ହଉଛେ ଆମର ଅଗ୍ରସେନ ଭବନରେ ହିଁ ଅଛେ, ଆଉ ଗୁଟେ ଆରସି ଫ୍ୟାସନ ଯେନ୍ଟା ଅଛେ, ଆଉ ଗୁଟେ ମାମା ଭଞ୍ଜା କ୍ଲଷ୍ଟରରେ, ତିନିଟା ଜାଗାରେ ଆଭେଲେବଲ ଅଛେ। ଆଉ ମିନୁ କିରାନା ଦୁକାନ ଗୁଟେ ଅଛେ, ସେନୁ ନେଇ ପାରବେ। ମୋଷ୍ଟଲି ଆମର ଆଭେଲେବଲ ଅଛେ ଅଗ୍ରସେନ ଭବନରେ ବି। ଯଦି ଆପଣ ଅଲଗା ଲୋକେସନ ନାଇଁ ଜାନି ପାରନ୍, ଅଗ୍ରସେନ ଭବନକେ ପଳେଇ ଆସବେ, ସେଣ୍ଟରରେ ଅଛେ ଖରିଆରର, ଆର୍ ଇନ ମିଲିଯିବା ଆରାମ ସେ ଟିକେଟ। ଆପଣମାନକେ ରିକ୍ୱେଷ୍ଟ ହେ, ଆସୁନ୍। ସମସ୍ତଙ୍କୁ ନମସ୍କାର, ମୁଇଁ ଧର୍ମେଶ ମେହେର, ମୁଇଁ ପ୍ରପର ଖରିଆରର ହିଁ ଗୁଟେ ଆର୍ଟିଷ୍ଟ ହେ। ଦାଦା ଯେନ୍ତା କଣ୍ଟିନ୍ୟୁଅସଲି ଲାଗିଛନ୍, ଆମେ ବି ହେନ୍ତି ଆର୍ଟ କଲଚରକେ ବଢ଼ାବାର ଲାଗି ଚାହୁଁଛୁଁ। ବଟ୍ ମୁଇଁ ଯଦି କହିବି ବେଲେ ଗୁଟେ ଆମର ଲାଗି, ଆମର ୱେଷ୍ଟର୍ଣ୍ଣ ଓଡ଼ିଶା ପିଲାମାନଙ୍କର ଲାଗି ଗୁଟେ ଅନଫର୍ଚୁନେଟ୍ ହେ। ମୁଇଁ ବି ବହୁତ ଥର ଟ୍ରାଏ କରିଛେଁ ବାହାରେ ନେ, ଅପ୍ ଟୁ ଆମେ ଆକ୍ଟିଂରେ ହଉ, ଡାନ୍ସରେ ହଉ, ବହୁତ ଗୁଡ଼ା ଶୋଜ୍ ମାନକେ ଯିବାର ଲାଗି, ବଟ୍ ଟିକେ ପାର୍ସିଆଲିଟି ରହେସି ଯାହା ହେଲେ ବି ୱେଷ୍ଟ ଓଡ଼ିଶାରେ। ତ ଆମର ଲାଗି ଗୁଟେ ବଡ଼ ଅପରଚ୍ୟୁନିଟି ହେ। ଦାଦା ଏତ୍କି ଲାଗିଛନ୍ ସବୁବେଲେ, ବହୁତ ଖୁସ୍ ଲାଗଲା ଯେତେବେଲେ ଆମେ ଜାନନୁ କି ଗୁଟେ ମାଇଣ୍ଡ ଗେମ୍ ପିକ୍ଚର ଆମର ଏରିଆରେ ଲାଗବା, ଆମର ଆଖେ ପାଖେ ଲାଗୁଛେ। ଦାଦା ନିଜେ ଆସିଛନ୍, ଆମର ସାଙ୍ଗେ ଅଛନ୍, କ୍ଲୋଜଲି ଅଛନ୍। କେତେବେଲେ ଆମର ଷ୍ଟାରଟେ, ଯେନ୍ କି ଦାଦା ମାନଙ୍କର ଲେଭେଲରେ ଅଛନ୍, ସେ ତାକେ ଆମେ ଦେଖବାରଟା ମୁସ୍କିଲ ହେ। ସେ ଆମର ସାଙ୍ଗେ ବସୁଛନ୍, ସାଙ୍ଗେ ଖଉଛନ୍, ସାଙ୍ଗେ କଥାବାର୍ତ୍ତା ହଉଛନ୍ ସବୁବେଲେ। ତ ଏଟା ଗୋଟେ ବହୁତ ବଡ଼ ଜିନିଷ ଆମର ଲାଗି, ଆମର ଲାଗି ଗୋଟେ ଅପରଚ୍ୟୁନିଟି ବି ହେ କି ଆମେ ଇ ଜିନିଷକେ କେନ୍ତା ପ୍ରମୋଟ କର୍ମା। ଆଚ୍ଛା, ସେଟା ସେଥିରେ ତାଙ୍କର ସକ୍ସେସ୍ ନାଇଁ ନା, ଆମର ସକ୍ସେସ୍ ଅଛେ, ଆମର ପୁରା ଟୋଟାଲ ୱେଷ୍ଟର୍ଣ୍ଣ ଓଡ଼ିଶାର ଅଛେ। ତ ଅଡିଏନ୍ସ ଯଦି ବୁଝବେ କି ମାଇଣ୍ଡ ଗେମ୍ କେ ଦେଖୁନ୍, ଇଟା ଆମର ଯେନ୍ଟା ଖରିଆରେ ଅଛେ, ଖରିଆରେ ଆଜି ଜଷ୍ଟ ଇଟା ଆମେ ଆଇଛୁଁ, ଆମରଟା କାଲ ପରଦିନ ଲାଗବା, ଆମର ସଣ୍ଡେ ଦିନ ଅଛେ। ସଣ୍ଡେ ଦିନ ଟାଇମିଂ ମାନେ ଅଛେ ସକାଳେ 11 ବଜେ, 2 ବଜେ, 5 ବଜେ ଆଉ 7:30 ବଜେ ଅଛେ। ତ ଆପଣଙ୍କୁ ରିକ୍ୱେଷ୍ଟ ହେ, ଆମର ଇନ ଯେ ଖରିଆର ଲୋକାଲ ପିଲାମାନେ, ଆମର ଡାନ୍ସର୍ସ ଯେତେ ଆର୍ଟିଷ୍ଟ ଅଛନ୍, ଏଣ୍ଟରଟେନମେଣ୍ଟ ଲାଇନରେ ଯେତେ ଅଛନ୍ କିମ୍ବା ବାହାରେ ଯେତେ ବି ଅଛନ୍, ବିଜନେସମ୍ୟାନ ହେଲେ କିମ୍ବା ନର୍ମାଲ ଲୋକମାନେ, ଟିକେ ଦେଖୁନ୍, ସପୋର୍ଟ କରୁନ୍ ଆପଣଙ୍କର ଛୁଆମାନେ। ଇଭେନ୍ ଆମର ଡାନ୍ସ କ୍ଲାସ ମଧ୍ୟ ବହୁତ ଗୁଡ଼ା ଛୁଆମାନେ ଅଛନ୍, ଯେନ୍ମାନେ ବି ଆଜି ସାର୍ ସାଙ୍ଗେ ମୁଇଁ ଯେତେବେଲେ ଛାଡ଼ଲି ଫଟୋଟେ, କେତେଟା ପ୍ୟାରେଣ୍ଟସ୍ ମେସେଜ କରିଥିଲେ କି ଆମର ଛୁଆକେ ଚାନ୍ସ ଦେବେ କେଁ ପିକ୍ଚରରେ? ମୁଇଁ କହିଲି ସିଓରଲି ଦମା, ଦାଦା ସାଙ୍ଗେ ଆମେ କଥା ହେମା। ଆଗକେ ଯେତେ ବି ସର୍ଟ ଫିଲ୍ମ ବାହାରବା କିମ୍ବା ଯେତେ ବି ଓଡ଼ିଆ ପିକ୍ଚର ବାହାରବା, ଆମର କୋଶଲିରେ ବାହାର କର୍ମା, ଫର୍ ସିଓର ଆମେ ଗ୍ୟାରେଣ୍ଟି ଏଟା କି ଚାନ୍ସ ଦେମା ଦାଦାକେ କହିକିନା, ଦାଦା ଆମକେ ନେଇକିନା ଯିବେ ଫର୍ ସିଓର। ତ ହେ ଆଶା ଅଛେ ଆମର ପାଖେ। ଆଉ ସବକୁ ରିକ୍ୱେଷ୍ଟ ହେ, ଇ ଜିନିଷକେ ଦେଖୁନ୍, ଆପଣ ପିକ୍ଚର ଦେଖିଲେ ଜାନବେ ଆକ୍ଚୁଆଲି ଫିଲ୍ମିଂ କାଣା ହେ, ଆମର ଫିଲ୍ମୋଗ୍ରାଫି କାଣା ହେସି, ଦାଦାର କାମ କାଣା ମେହନତ ହେ, ଆର୍ ଆମର କାଣା ଡେଭଲପମେଣ୍ଟ ହେବା। ତ ମୁଇଁ ସବକୁ ଆଉ ଥରେ ରିକ୍ୱେଷ୍ଟ କରବି, ଆମେ ଏଟା ଅଗ୍ରସେନ ଭବନରେ ଅଛୁଁ, ଇଛନ୍ ଜଷ୍ଟ ଆମର ଏଟା ସରିଛେ, ଇନ ସବୁ ସେଟିଂ ଚାଲିଛେ। ପରଦିନ ଆମେ ବହୁତ ଏକ୍ସାଇଟେଡ୍ ଅଛୁଁ, ଆମର ସାଙ୍ଗେ ଆମର ସମସ୍ତେ ଅଛନ୍ ଇନ, ଆମର ଇନ କଳାକାର ମାନେ ଯେତେ ଅଛନ୍ ସବୁ, ତ ଆମର ସମସ୍ତେ ଜାଣିଥିବେ ରିହାନ, ରବୀନ୍ଦ୍ର, ସବେ ଆର୍ଟିଷ୍ଟ ମାନେ, ବଡ଼ ବଡ଼ ୟୁଟ୍ୟୁବର ମାନେ। ତ ଆପଣ ମାନେ ବି ଆସୁନ୍, କୋଅପରେଟ୍ କରୁନ୍, ପରଦିନ ଯେନ୍ତା ହାଉସଫୁଲ୍ ହେବାର କଥା। ଆଉ ଆମେ ଟ୍ରାଏ କରୁଛୁଁ 2-3 ଦିନ ଏକ୍ସଟ୍ରା ଲଗାବାର ଲାଗି। ତ ଆପଣମାନଙ୍କର ଯଦି ସପୋର୍ଟ ରହେବା, ସମସ୍ତେ ଯଦି ଦେଖିବେ ବେଲେ ଆଉ 2 ଦିନ ବି ଲଗାମା। ତ ହଁ, ଟିକେଟ ଖାଲି ମାତ୍ର 100 ଟଙ୍କା ହେ, ଯେନ୍ଟା କି ଆମେ ନର୍ମାଲି ଗୁଟେ କୁରକୁରେ ମିକ୍ସଚର ଖେଇ କରି ପାର୍ଟି କରିଦେସୁ ନର୍ମାଲି। ତ 100 ଟଙ୍କା ମାତ୍ର ଟିକଟ ହେ, ବହୁତ ଗୁଡ଼ା ଜିନିଷ ଶିଖି ପାରବେ, ଜାନି ପାରବେ। ଆର୍ ଗୁଟେ ସକ୍ସେସର ଗୁଟେ ଯଦି ମୁଭି ଯଦି ସକ୍ସେସ ହଉଛେ, ଆମର ଏଟା ପର୍ସନାଲ ସକ୍ସେସ ହେଲା ଭଳିଆ ଲାଗବା। ତ ବହୁତ ବହୁତ ଧନ୍ୟବାଦ, ଆପଣମାନକେ ରିକ୍ୱେଷ୍ଟ ହେ, ଆସୁନ୍। ହଁ, ଟିକଟର ଲୋକେସନ ହଉଛେ ଆମର ଅଗ୍ରସେନ ଭବନରେ ହିଁ ଅଛେ, ଆଉ ଗୁଟେ ଆରସି ଫ୍ୟାସନ ଯେନ୍ଟା ଅଛେ, ଆଉ ଗୁଟେ ମାମା ଭଞ୍ଜା କ୍ଲଷ୍ଟରରେ, ତିନିଟା ଜାଗାରେ ଆଭେଲେବଲ ଅଛେ। ଆଉ ମିନୁ କିରାନା ଦୁକାନ ଗୁଟେ ଅଛେ, ସେନୁ ନେଇ ପାରବେ। ମୋଷ୍ଟଲି ଆମର ଆଭେଲେବଲ ଅଛେ ଅଗ୍ରସେନ ଭବନରେ ବି। ଯଦି ଆପଣ ଅଲଗା ଲୋକେସନ ନାଇଁ ଜାନି ପାରନ୍, ଅଗ୍ରସେନ ଭବନକେ ପଳେଇ ଆସବେ, ସେଣ୍ଟରରେ ଅଛେ ଖରିଆରର, ଆର୍ ଇନ ମିଲିଯିବା ଆରାମ ସେ ଟିକେଟ। ଧନ୍ୟବାଦ।